ସମସ୍ତଙ୍କୁ ସ୍ୱାଗତ କରୁଛେଁ ମୁଇଁ ଗୌରୀ, ମୋର୍ ଆର୍ ଗୁଟେ ମିନି ବ୍ଲଗ୍‌କେ। ଆମେ ଯେନ୍ ଆସିଥିଲୁ ସିରଗିଡ଼ା, ସେଇ ଦିନର୍ ଭିଡିଓ ଇଟା। ଇଟା ଥିଲା ମୋର୍ ନାନୀ ଆଉ ଇଟା ଥିଲେ ମୋର୍ ମାମୁଁ। ନାନୀ ମାମୁଁ କାଁ ହେଲା ଯେ କହେସି, ଶୁନି ପକଉନ୍। ମୋର୍ ଦେଖି ଆଇଲା ଦିନୁ ମୋର୍ ନାନୀକେ ନାନୀ କହେସି, ଆଉ ମୋର୍ ମା ଘର୍ ଆଡ଼ୁ ରିଲେଟିଭ୍ ଥିଲେ ମୋର୍ ମାମୁଁ। ସେଥିର୍ ଲାଗି ମାମୁଁକେ ଭେନେଇ ବୋଲି ନାଇଁ ହେସି ଆର୍ ନାନୀକେ ମାଇଁ ବୋଲି ନାଇଁ ହେସି। ଆଉ କେତେ ସାରା ଆଇଟମ୍ ମୋର୍ ନାନୀ ବନେଇ କରି ଦେଇଛେ, ଦେଖୁନ୍ ତ। ତ thank you ନାନୀ, ଆମେ ଆଇଲା ପରେ ଏତେ ମେହନତ୍ କରି ଏତେ ସାରା ଆଇଟମ୍ ବନାବାର୍ ଲାଗି। ନାନୀ, ଭିଡିଓ ଯଦି ଦେଖୁଥିବୁ, ମୁଇଁ ଭିଡିଓରେ କହିଦେଲି ତୋତେ thank you. ଦେଖୁନ୍ ତ, ମୋର୍ ନନ୍ଦ ଖାଲି କଥା ଲାଗୁଛନ୍ ଯେ, ଜଲ୍ଦି ଜଲ୍ଦି ଖାଇଲେ ନାଇଁ ହେତା କେଁ? ଆଉ ଚାଲୁନ୍ ତ, ଆଉ କିଏ କିଏ ଇନ ଖାଉଥିଲୁ ବସିକରି ଦେଖମା। ଇତାର୍ ତ ପରିଚୟଟା ମୁଇଁ ନାଇଁ ଦେଲିନ ଯେ। ଇଟା ପରେ ଥିଲା ଶୀତଲ ଆଉ ମୋର୍ ଚିକି ଭାଞ୍ଜି, ଦୁହିଟା ହଷ୍ଟେଲରେ ସାଙ୍ଗ ହେଇଥିଲେ। ଶୀତଲ ଯାଇଥିଲା ମୋର୍ ଭାଞ୍ଜି ଘରକେ, 2-3 ଦିନ ରହିଲେ। ତ ମୋର୍ ଭାଞ୍ଜି ଆଉ ମୋର୍ ନନ୍ଦ କହିଲେ କି ତୁମେ ନାଇଁ ଗଲେ ଆମେ ଶୀତଲକେ ଛାଡ଼ି ନାଇଁ ଯାଉଁ, ସାଙ୍ଗେ ଯାଉଁ କହିଲେ। ଆଉ ମତେ ଇଟା ଜବରଦସ୍ତି ଆନି ପକେଇଛନ୍। ଗୌତମୀ ଗୌତମକେ ବି ନାଇଁ ଆନି ପରେ ସ୍କୁଲ ବଟାଲା ପରେ ଆମେ ଆଇଛୁ। ଖାଇ ପିଇ ସାଇଲା ପରେ ଇଟା ବାହାରି ଯାଇଥିଲୁ ନଗା ଆମେ ବରଗଡ଼। ଶୀତଲ କେତେ ଲାଜେଇ ହଉଛେ ଦେଖୁନ୍ ତ। ମତେ କେତେ ଜଣ କହେସନ୍ କି କାଣା ରେ, ତୁଇ ଖାଲି ତୋର୍ ଘରର୍ ଭିଡିଓ ବନାସୁ କେଁ? ତ ମୁଇଁ ଯେହେତୁ ଫ୍ୟାମିଲି ଭିଡିଓ ବନାସି, ଆଉ କା ବାହାରର୍ ଫ୍ୟାମିଲିକେ ଆନିକରି ଭିଡିଓ ବନାମି କେଁ? ସେଥିର୍ ଲାଗି ପରେ ମୋର୍ ଫ୍ୟାମିଲିକେ ଧରିକରି ମୁଇଁ ଭିଡିଓ ବନାସି। ଆଉ ଯେନ୍ ମାନେ ମୋର୍ ଭିଡିଓ ଦେଖିକରି ଏତେ ଟାଇମ୍ ଦେସନ୍, ତାକୁ ତ ବହୁତ ସାରା thank you, ଆଉ କାଣା କହେମି। ତାପରେ ପଲେଇ ଆସିଥିଲୁ ନା ଆମେ ବାହାରି କରି ଇଟା ଅଧା ରାସ୍ତା କେନ। ଗାଡ଼ିରେ ଆମର୍ ସାଉଣ୍ଡ ଚଲୁଛେ ତ ମାଇଁ ଭାଞ୍ଜି ମସ୍ତ ଏନ୍ଜୟ କରତେଲ୍ ଯାଉଛୁଁ। ଲେକିନ୍ ଲାଡ଼ିକେ ଟିକେ ଆମର୍ ବାନ୍ତି ହେଇଯାଏସି ବୋଲି ପରେ AC ନାଇଁ ଚଲେଇ ପାରବାର୍। ସେଥିର୍ ଲାଗି ଆମେ ଦୁଇ ମାଇଁ ଭାଞ୍ଜି ଭୂତନୀ ଭୂତନୀ ବନି ଗଲୁନ। କେ ଜାନିଛେ, ଘରକେ ଗଲା ପରେ ଗୌତମୀ ଗୌତମ ମତେ ଚିହ୍ନି ପାରବେ କି ନି ଯେ। ରଖୁଛେଁ ଗା, ଆଜିର୍ ଭିଡିଓ ଏତେ ଥିଲା। Bye bye.